ହ୍ୟାଲୋ ଫ୍ରେଣ୍ଡସ୍, ରାଧେ କୃଷ୍ଣା। ଦେଖୁନ୍, ଏଟା ଚାଲଲା ମସଲାଟା କଷା। ମୁଇଁ ଦେଖୁନ୍, ଏଟା ତେଲ୍ ଟିକେ ଦେଇକରି ତେଜପତ୍ର ଟିକେ ପକେଇ ଦେଇଛେଁ, ତାର୍ ଉପରେ ପିଆଜ୍ ଟିକେ ଦେଇ ଦେଇଛେଁ। ଏଟା ପିଆଜ୍ ଏଟା ଲାଲ୍ ହେଇଗଲାନ, ତାର୍ ଉପରେ ଏହା ମସଲା ଏଟା ପକେଇଦେଲି। ମୁଇଁ ଏଟା ବାଟିଥିଲି, ଏଥି ମୁଇଁ ଜିରା, ଧନିଆ, ଲେସୁଣ, ଅଦା ଆଉ ପିଆଜ୍ ଟିକେ ଦେଇଥିଲି। ଏଟା ଗ୍ରାଇଣ୍ଡିଙ୍ଗ କରିକି ଏଟା ଦେଇ ଦେଇଛେଁ। ତାର୍ ଉପରେ ମୁଇଁ ପାତଲ ଗୁଟେ ଥିଲା, ପାତଲ ଗୁଟେ ଦେଇ ଦେଇଛେଁ। ଆପଣମାନଙ୍କୁ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ। ଦେଖୁନ୍, ମୋର୍ ସବୁ ଭିଡ଼ିଓରେ ମୁଇଁ କହେସି, ମୋର୍ ମୋବାଇଲର କ୍ୟାମେରା ଟିକେ ଭଲ୍ ନାଇଁ ଉଠବାର୍ କି ନି। ଦେଖୁନ୍, ଇ ମସଲାରେ ମୁଇଁ ଇହାଦେକା ହଲ୍ଦି ଗୁଣ୍ଡ ଟିକେ ପକେଇଦେଲି, ମିଟ୍ ମସଲା ଟିକେ ପକେଇଦେଲି, କଲର୍ ମିର୍ଚା ଟିକେ ପକେଇଦେଲି, ଆର୍ ନୁନ୍ ଟିକେ ଦେଇ ଦେଇଛେଁ। ଆଉ ମୁଇଁ କହିଥିଲି ନା, ଧରିକରି ଦେଖେଇ ନାଇଁ ହୁଏ ବୋଲି, ହେଥିଲାଗି ଆଘୁ ପକେଇଦେଲି। ଆର୍ ମସଲାକେ ଇହାଦେକା ଘାଣ୍ଟମା। ଦେଖୁନ୍, ନାଇଁ ହେବାର୍ ତାହେଲେ କଞ୍ଚା କଞ୍ଚା ହେଇଯିବା ମସଲା ଏଇଟା। ଦେଖୁନ୍, ଇହାଦେକା ଏଇଟା ହେଇଗଲା ମସଲା। ଏ ସବୁ ତେଲ୍ ମାନେ ଏଇଟା ଛାଡ଼ି ଛାଡ଼ି ଆସଲାନ। ଏଇଟା ମସଲା ହେଇଗଲା। ଇହାଦେକା ମୁଇଁ ଏଥି ରୁକିଦେମି। ଦେଖୁନ୍, ଏଇଟା ଲାଲ୍ ହେଇ ଆସଲାନ। ଏଥୁ ମାଂସକେ ଏନ୍ତା କରି ରୁକିଦେମା ସବୁ। ରୁକିଦେମା ଏଇଟା। ମସଲାରେ ଏନ୍ତା ଘାଣ୍ଟି ଦେମା ସବୁ। ଦେଖୁନ୍, ଏଇଟା ଘାଣ୍ଟି ଘାଣ୍ଟି ଦେମା। ଏଇଟା ପୁରା ଟିକେ ମସଲା ସାଙ୍ଗେ ଏନ୍ତା ଭେଦବାର୍ ତକ୍ ହେନ୍ତା ପୁରା ଘାଣ୍ଟି ଦେମା ଏଇଟା ସବୁ। ତାପରେ ପାନି ଦେମା, ଟିକେ ଘାଣ୍ଟି ଦେଲେ ଭଲ୍ ହେବା। ଦେଖୁନ୍, ଏଇଟା ହେଇଗଲା, ଇହାଦେକା ଏଇଟା ହେଇଗଲା। ଇହାଦେକା ଆମେ କୁକର୍ରେ ଏଇଟା ଟ୍ରାନ୍ସଫର୍ କରିଦେମା, ନହେଲେ ଜଲ୍ଦି ଟିକେ ସିଝି ନି ପାରେ। ଏଇଟା ସିଟି ଗୁଟେ ମାରିଦେମା ବେଲେ, ବେଶୀ ସିଟି ମାରଲେ ଫେର୍ ଭଲ୍ ନାଇଁ ଲାଗେ, ଟେଷ୍ଟ ପଲେଇ ଯାସି। ଗୁଟେ ସିଟି ମାରିଦେମା ବେଲେ ଏଇଟା ଭଲ୍ ହେବା। ଏଇଟା ବସେଇଦେଲି ଇହାଦେକା, ଇହାଦେକା ଏଇଟା ସିଟିକେ ଏଇଟା ଖାପିଦେମା। ମୁଇଁ ଧନିଆ ପତ୍ର କାଟିଥିଲି, ଏଇଟା ଅଲଗେଇଦେଲି, ଇହାଦେକା ସୁନ୍ ନାଇଁ କରିଥାଇ, ଦେଇଦେଲି ତାର୍ ଉପରେ। ଦେଖ, ଏଇଟା ଟିକେ ନ ଖାପିଦେମା, ଗରମ ତ ହେଇଗଲା। ଦେଖ, ଏଇଟା ବଢ଼ିଆ ହେଇଛି, ବଢ଼ିଆ ଦିଶୁଛି ନା? ଏତେ ଯେତେ ଝୋଳ ଦେଲେ ଭଲ୍ ଲାଗ୍ସି, ନାହେଲେ ଭଲ୍ ନାଇଁ ଲାଗେ। ବଢ଼ିଆ ହେଇଛି। ଇହାଦେକା ମୁଇଁ ଏଇଟା ଭାତ ବାଢ଼ିଦେମି। ଦେଖୁନ୍, ଭାତ, ଡାଲି, ପିଆଜ ମିଶେଇଛି। ସେ ତେଲ୍ ଖାଇବାକେ ପସନ୍ଦ ନାଇଁ କରେ। ଭାତ, ଡାଲି, ମାଂସ ହେଇଛି। ଦେଖ ଝୋଳ କେନ୍ତା ବଢ଼ିଆ ହେଇଛି ଦେଖ। ବାପରେ! ଓ ପିଲେ, ଝୋଳ ହେଇଛି, ମାଂସ ଝୋଳ। କି ଟେଷ୍ଟ!